the sweet, smiling and beautiful Archana Padhi. Hello guys, Jay ମା ସମଲେଇ, most welcome to my new vlog. ତ ଆଶା କରୁଛେଁ ତମେମାନେ ଭଲ୍ ଅଛ ଆର୍ ମୁଇଁ ବି ଫୁଲ୍ ତଗଡ଼ାରେ ଅଛେଁ, ଦେଖି ଏକା ପାରୁଥିବ। ଆଫ୍ଟର ଏ ଲମ୍ବା ଟାଇମ୍ ବାଦ, ବହୁତ ଦିନ ପରେ ଭାଇ ଭ୍ଲଗ ଗୁଟେ ଆସିଛେ। କାଏଁ ବେଲେ ହେନ୍ତି କିଛି କାରଣ ନାଇଁ ନା, ନୂଆ ଚ୍ୟାନେଲ ଗୁଟେ ଖୋଲିଛେଁ ତ, ରୋଷ୍ଟ ଚ୍ୟାନେଲ। ଆଉ ହେଥିର୍ କାଜେ ଟିକେ ଇଆଡ଼େ ବିଜି ଫିଜି ହେଇଯାଇଛେଁ, ଭ୍ଲଗ ଫ୍ଲଗ ଟିକେ ନାଇଁ ଆସି ପାରବାର୍। ତ କଣ୍ଟିନ୍ୟୁ କର୍ମା ଭ୍ଲଗ କେ, ଟିକେ ଟ୍ରାଏ କର୍ମା। ଆଉ ଆଜିର୍ ଭ୍ଲଗ ଟା ପୁରା ଫୁଲ୍ ତଗଡ଼ା ହେବା ଭାଇ, ତମେ ପୁରା ଫୁଲ୍ କଣ୍ଟିନ୍ୟୁ ଦେଖ ଆଉ ମଜା ଆସବା। ଭ୍ଲଗ ର କାଣା ଦେଖି ଯିବାର ଅଛେ ସେଟା କହିଦଉଛେ ତମମାନକେ କି ଆମେ ଯିବାର ଅଛେ ମହୋତ୍ସବ ଦେଖି ଆମର ଖଡ଼ିଆର ର। 2 ବରଷ ହେଇଗଲା ଭାଇ, କୋଭିଡ କାଜେ କେନ୍ ଆଡ଼େ ବି ଭଲସେ ବୁଲି ନାଇଁ ପାରଥି, ଧନୁଯାତ୍ରା, ମହୋତ୍ସବ ଫୋତ୍ସବ କିଛି କିଛି ବି ନାଇଁ ହଉଥି। ତ ଆଜି ଯିମା ପୁରା। ଆଉ ଭିଡ ର କଥା କାଣା କହବ ଭାଇ, ପୁରା ଜୋରଦାର ଭିଡ ହେବା। ଆର୍ ଆଜିର୍ ଗୁଟେ ସ୍ପେଶାଲ ଗେଷ୍ଟ ବି ଆସିଛନ୍, ଆମର ସମ୍ବଲପୁରୀ ସିଙ୍ଗର। ନା ନି କହେ ନା, ତମମାନଙ୍କର କାଜେ ସରପ୍ରାଇଜ ହେ। ତ ହେତିର୍ କାଜେ ପୁରା ଭିଡିଓ ଫୁଲ୍ ଦେଖ। ଆଉ କୋଶିଶ କରବି ଭାଇ ପୁରା ବଢିଆ କରି ଭିଡିଓ ତାକର ଦେଖାବି ସିଙ୍ଗର ର। ନେ ବୁଲଲେ ନେ ବୁଲେ ପଛେ, ବାକି ଭିଡିଓଟା ଭଲ୍ କରି ଦେଖାବି ତମମାନକେ। ଆଉ କାଣା କହବି, ଭିଡ ରେ ଯଦି ଆବାଜ ଫାବାଜ ନି ଆସଲା ବେଲେ କଥାବାର୍ତ୍ତା ଟିକେ ନି ହୁଏ ନା ହୋ, ଭିଡିଓ ମାନେ ଖାଲି ଦେଖି ପାରବ, ଭଏସ ଫଏସ ନି ଆସଲା ବେଲେ ଅସୁବିଧା ହେଇଯିବା। ଭିଡ ତ ଜୋରଦାର ହେବା ଭାଇ, ମକେ ଯାହା ଲାଗୁଛେ। ତ ଭିଡିଓ କଣ୍ଟିନ୍ୟୁ କର, ଚାଲ ଫଟାଫଟ ଯିମା। ଏବେ ତ ଫିଲହାଲ ମୁଇଁ ରେଡି ରୁଡା ହେଇଗଲି ନା, ଆଉ ଦାଦା ରେଡି ହଉଛନ୍, ତାପରେ ବାହାରମା ଆମେ। ଟାଇମ ହେଇଛେ 9:30 ହେଇଗଲା ନା, ତ ଚାଲ ଭିଡିଓ କେ କଣ୍ଟିନ୍ୟୁ କର। ସୋ ଗାଇସ୍, ଆମେ ସବୁ ପୁରା ଫାଇନାଲି ରେଡି ରୁଡା ହେଇକରି ପୁରା ବାହାରି ଯାଇଛୁଁ, ଆଉ ଇଆଡ଼େ ଗାଡ଼ି ବି ରେଡି ଅଛେ, ଆଉ ହମାରେ ସାଥ ବ୍ରଦର ବି। ତ ଡାଇରେକ୍ଟ ଖଡ଼ିଆର ଯିକର ଭେଟମା, କେନ୍ତା ମାହୋଲ ଅଛେ ସବୁ କିଛି ଦେଖାବି। ତ ଭିଡିଓରେ କଣ୍ଟିନ୍ୟୁ ବନି ରହ। ସୋ ଫାଇନାଲି ଗାଇସ୍, ଆମେ ଖଡ଼ିଆର ପହଞ୍ଚି ଯାଇଛୁଁ, ଆଉ ଦା ଏ ପାଖେ ଗାଡ଼ି ପାର୍କିଂ କରୁଛନ୍। ଆଉ ମେନ୍ ରୋଡ ଦେଖି ପାରୁଥିବ, ପୁରା ଜୋରଦାର ଭିଡ ଅଛେ, ରାସ୍ତାରେ ଏକା ଜଣା ପଡ଼ିଯାଉଛେ। ଆଉ ଏଟା ଆମର ଖଡ଼ିଆରର ଥାନା। ଲାଇଟ୍ ଫାଇଟ୍ ଟିକେ ଜୋରଦାର ସଜା ହେଇଛେ ଭାଇ। ତ ଦେଖି ହିଁ ପାରୁଥିବ ଭିଡ, और मैं क्या बताऊं। ତ ଆମେ ପଲେଇ ଆସୁଛୁଁ ରୋହେଟି ଦୁଏଲ ଆଡ଼କେ, ଆଉ ଇଆଡ଼େ ବି କାଫି ଭିଡ ଅଛେ ଭାଇ। ଆଉ ଲାଇଟ୍ ଫକ୍ସ ଜାଦା ପଡୁଛେ, ତମମାନକେ ଦିଶୁଛେ କି ନି ଦିଶବାର କହି ନି ପାରେ, ବଟ୍ ଭିଡ ଜୋରଦାର ଅଛନ୍ ଭାଇ। पूरा टूरा आया है। ଆଉ ଏଇଟା ଛୁଆମାନଙ୍କର ଭାଇ, ଆଉ ଆମର ବି ଦିନ ଥିଲା, ଆଉ ଖେଲୁଥିନୁ, ଆଉ ଏବେ ଆର୍ ଖେଲି ହେସି କେଁ? ତ ଗାଇସ୍, ସବ୍ ଆମେ ପହଞ୍ଚି ଯାଇଛୁଁ ଆଇସ୍କ୍ରିମ୍ ଦୁକାନ। ठंडी में आइसक्रीम खाने का मजा ही कुछ अलग है ब्रो। ତ ଗାଇସ୍, ତମମାନକେ ମୁଇଁ ଭଲ୍ କରି ଷ୍ଟେଜ୍ ନାଇଁ ଦେଖେଇଥି, ତ ଦେଖି ପାରୁଥିବ, ଇଟା ହଉଛେ ଆମର୍ ଖଡ଼ିଆର ମହୋତ୍ସବର ଷ୍ଟେଜ୍। ଆଉ ଭିଡ କାଣା ପରା ଦିମାଗ ଖରାପ ଭାଇ। ସମ୍ବଲପୁରୀ ସଙ୍ଗ ମାନେ ଇଟା ଅଛନ୍ ଷ୍ଟାର, ତ ଭିଡ଼ ତ ଥିବା ନା ଭାଇ। ତ ପ୍ରୋଗ୍ରାମଟା ଏବେ ପୁରା ଷ୍ଟାର୍ଟ ହେବା। The sweet, smiling and beautiful Archana Padhi. ବାପ ରେ ବାପ, ବହୁତ ଦିନ ଆପଣମାନଙ୍କୁ ୱେଟ୍ କରାଇଛି ନା? ନିଦ ଲାଗିଲା ନା କାହାକେ? ନାଇଁ? ନାଇଁ ବି ଲାଗିଲା। ବିଲକୁଲ ଟାଇମ୍ ୱେଷ୍ଟ ନାଇଁ କରେ। ସିଧା ଆପଣମାନଙ୍କର ଫେଭରେଟ୍ ଗାନାରୁ ଷ୍ଟାର୍ଟ କରିବା। ରେଡି? ଏକ୍ସାଇଟେଡ୍? ए भाई, थोड़ा ठीक से बैठ। ସୋ ଫାଇନାଲି ଗାଇସ୍, ଆମେ ଘରକେ ପଲେଇ ଆସିଛୁଁ। ଆଉ ଟାଇମ୍ ହେଇଗଲା 3:30 ହେଇଯାଇଛେ। ବେଲେ ଭାବ, ଯେତେ ଭିଡ ତମେ ଭିଡିଓରେ ପୁରା ଦେଖି ପାରିଥିବ କି ଯେନ୍ ପ୍ରକାର ଭିଡ ଥିଲା। ଅର୍ଚ୍ଚନା ପାଢୀ ଚିହ୍ନି ପକାଲ ତ? ଆଉ କାଣା କହେବି ଭାଇ, ମାର ଧାଡ ହେଇଗଲା ପୁରା, ଧୁଇଲ ମାଟ ପୁରା ଉଡି ଗଲା ହୋ, କାଣା କହବ। ଆଉ ଗାନା ତ ଜବରଦସ୍ତ ଗାଉଥିଲେ, ଆଉ ଭିଡ ହେଲେ ନାଇଁ ହେବା କେଁ? ସମ୍ବଲପୁରୀ ସିଙ୍ଗର ପରେ ଗାନା ବାଜଲେ ଲୋକ୍ ନାଚି ପକାସନ୍, ଜାନଛ ତ। ତ ଜାଦା କିଛି ନାଇଁ କହେନା। ଆଉ ଭିଡିଓଟା, ଭ୍ଲଗଟା ଏତେ ହିଁ ଥିଲା। ଆଉ ଭ୍ଲଗଟା ଭଲ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ କରିଦେବ। ଆର୍ ଚ୍ୟାନେଲ ଥି ଯେ ନୂଆ ଅଛ, ସେମାନେ ବି ଚ୍ୟାନେଲକେ ସବସ୍କ୍ରାଇବ କରିଦେବ। ତମମାନଙ୍କର କାଜେ ଏତ୍କି ମେହନତ କରୁଛେଁ ଭାଇ। ଆଉ ଏବେ ତକ୍ ମୁଇଁ ପ୍ୟାଣ୍ଟ ସାର୍ଟ ବି ଚେଞ୍ଜ ନାଇଁ କରବାର୍, ଆଉ ଲାଷ୍ଟ ଭିଡିଓଟା ବନେଇ ଦେସି ବେଲି ନା। तो मिलते हैं नेक्स्ट व्लॉग में, तब तक के लिए जय मां समलेई।